ରାନୀପୁର ଝରିଆଲ। ଆଉ ଯେନ୍ ରାନୀପୁର ଝରିଆଲଟା ରହିଛେ ବଲାଙ୍ଗୀର ଜିଲ୍ଲା ସିନ୍ଧେକେଲା ପାଖେ। ଏ ରାନୀପୁର ଝରିଆଲ ନ ବହୁତ ବଢ଼ିଆ ବଢ଼ିଆ ମନ୍ଦିର ମାନେ ଅଛେ। ଆଉ ଯେନ୍ଟା କି ଇନ ମେନ୍ ମନ୍ଦିରଟା ହେଉଛେ, ମହାଦେବ ବାବା ପୂଜା ପାଏସନ୍। ଆଉ ରାନୀପୁର ଝରିଆଲ ଆଗରୁ ଯେନ୍ଟା କି ବିଶ୍ୱକର୍ମା ବନାଲା ସବୁ ମନ୍ଦିର ଅଛେ। ଆଉ ଇନ ଯେତେ କିମ୍ବଦନ୍ତୀଟା ଅଛେ, ଯାହା ରହସ୍ୟ ଅଛେ, ଜାନଲେ ଆପଣମାନେ ବି ଚକିତ ହେଇଯିବେ। ତ ଚାଲୁନ୍ ଜାନମା ଏ ରାନୀପୁର ଝରିଆଲ ବିଷୟରେ। ଦେଖୁନ୍, ରାନୀପୁର ଝରିଆଲଟା ହେଉଛେ ବଲାଙ୍ଗୀର ଜିଲ୍ଲାରେ ଅଛେ ଆଉ ସିନ୍ଧେକେଲା ପାଖେ ରହିଛେ। ଯେନ୍ ରାନୀପୁର ଝରିଆଲରେ କି ଆଗରୁ ଯାହା ବି ବିଶ୍ୱକର୍ମା ବନେଇଛନ୍, ସବୁ ଅଛେ ଏଇ ଜାଗାରେ। ପହଲା ତ ଯଦି ଦେଖମା ବେଲେ 64 ଯୁଗନୀର ମୂର୍ତ୍ତି ରହିଛେ। 64 ଯୁଗନୀର ମୂର୍ତ୍ତି ଇ ଜାଗାରେ ଆପଣମାନେ ଦେଖିପାରବେ। ଯଦି ଆପଣମାନେ ଯାଉଛନ୍, ଇ ଜାଗାରେ ବହୁତ କିଛି ମୂର୍ତ୍ତି ମାନେ ଅଛେ। ଆଉ ଯେନ୍ଟା କି ରହିଛେ, ରାଧାକୃଷ୍ଣର ପାଦ ଚିହ୍ନ ବି ରହିଛେ। ଯେନ୍ ରାଧାକୃଷ୍ଣର ପାହା ଚିହ୍ନଟା ଆପଣମାନେ କେନ୍ସି ଜାଗାରେ ବି ନାଇଁ ଦେଖିଥିବେ, କିନ୍ତୁ ଇ ଜାଗାରେ ରାଧାକୃଷ୍ଣର ପାହା ଚିହ୍ନ ବି ରହିଛେ। ଯେତେବେଲେ ରାଧାକୃଷ୍ଣଟା ଠିଆ ହେଇଥିସନ୍, ଗୁଟେ ନ ଯେନ୍ଟା କି ଜାନିଛନ୍, ଯେନ୍ ପୂଜାଟା ପାଉଥିସନ୍, ତ ଠିକ୍ ସେ ଟାଇମର ରାଧାକୃଷ୍ଣର ପାହା ଚିହ୍ନା ବି ଦେଖିପାରବେ। ତାର ସାଙ୍ଗେ ଗଲା, ଇ ଜାଗାରେ ଆପଣମାନେ ଆଗରୁ ବହୁତ କିଛି ଯେନ୍ଟା କି ଅସୁର ମାନଙ୍କର ଯେନ୍ କିଛି ବି ଯୁଦ୍ଧଟା ହେଇଥିଲା, ତ ସେ ଟାଇମର ମୂର୍ତ୍ତି ମାନେ ବି ଅଛେ। ତାର ସାଙ୍ଗେ ସାଙ୍ଗେ ଇ ଜାଗାରେ ଆଉ ଗୁଟେ ବହୁତ ବଢ଼ିଆଟା, ଯେନ୍ଟା କି ଅନେକ ଲୋକ ନାଇଁ ଜାନିପାରନ୍, ଅନେକ ଲୋକ ନାଇଁ ବି ଦେଖିପାରନ୍, ଯେନ୍ଟା କି ହେଉଛେ ରାନୀପୁର ଝରିଆରେ ରହିଛେ। ଆଗରୁ ଯେନ୍ ଥିଲା, ଇଟା ତ ଏବର କଥା ନୁହେଁ ସେ, ଏବେ ଯେନ୍ଟା କି ପଥର ହେଇକି ରହିଯାଇଛେ ସବୁ, ଆଗରୁ ଥିଲା, ଇନ କହେସନ୍ ମାଗୁର ମାଛ ବି ଥିଲା। ଆଉ ଯେନ୍ ମାଗୁର ମାଛଟା ଏବେ ପଥର ହେଇକି ରହିଯାଇଛେ। ତ ଇନ ଯଦି ଆପଣମାନେ ଯାଉଛନ୍, ସବୁ ଦେଖିପାରବେ। ବହୁତ ବଢ଼ିଆ ଜାଗା, ଗୁଟେ କିମ୍ବଦନ୍ତୀ ଜାଗା, ବହୁତ ବଡ଼ ରହସ୍ୟଟା ବି ଅଛେ ଇନର। ରାନୀପୁର ଝରିଆ ଥରେ ଯଦି ଆପଣମାନେ ବୁଲି ଆସବେ ବେଲେ ନିହାତି ଭାବେ ଆପଣମାନେ ଦେଖିପାରବେ ଇ ସବୁ ଜିନିଷ ମାନେ। ତ ଇନ ଯେନ୍ଟା କି ଆଉ ଗୁଟେ ଅଛନ୍, ଛେଲିଆ ଘର ବୋଲି କହେସନ୍, ଯେନ୍ଟା କି ଲୋକମାନେ କିନ୍ଦ୍ରି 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 ବାହାରିସନ୍, ବୁଲସନ୍। ତାରପରେ ଇନ ରହିଛେ ଆଉ ଗୁଟେ ବହୁତ ବଢ଼ିଆଟା, ଯେନ୍ଟା କି ଗୁଟେ ମନ୍ଦିରଟା ଅଛେ, ଯେନ୍ ମନ୍ଦିରରେ କି ଆପଣମାନେ ଯଦି ସେନ ପାହା ଗନବାକେ ପଡ଼ସି, ପାହା ବୋଇଲେ ପାଦ ଗନବାକେ ପଡ଼ସି। ଦେଖୁନ୍ କେନ୍ତା ଗନବେ, ଯଦି ଗୁଟେ ଆଡ଼ୁ ଆପଣମାନେ ଚାଲିଯିବେ ବେଲେ ଆପଣଙ୍କୁ ଯଦି ସେନୁ 11, 12 ହାତ ଯଦି ହେଉଛେ, ହାତରେ ହେଉ କି ପାହାରେ ହେଉ ନାପବେ ବେଲେ 11, 12 ପାହା ଯଦି ଆପଣମାନେ ଚାଲୁଛନ୍, 12 ପାହା ଯଦି ମନେ କରୁନ୍ ଆପଣମାନେ ଚାଲୁଛନ୍, ସେ ଆଡ଼ୁ ଆଏଲା ବେଲେ ଆପଣଙ୍କରଟା ଗୁଟେ ପାହା ବଢ଼ିଯିବା। ଯେତେବେଲେ ଆପଣମାନେ ଯିବେ ଇଆଡ଼ୁ ବେଲେ ଆପଣଙ୍କୁ 12 ପାହା ଯଦି ହେଉଛେ, 12 ପାହା ହେସି, ଆଉ ସିଆଡ଼ୁ ଯେତେବେଲେ ଆପଣମାନେ ଆଉଛନ୍ ବେଲେ 13 ପାହା ହେସି। ତ ଇ ଭଳିଆ କିମ୍ବଦନ୍ତୀ ମାନେ ସବୁ ଅଛେ। ଯଦି ଥରେ ଆପଣମାନେ ବୁଲି ଆସବେ ବେଲେ ନିହାତି ଭାବେ ଜାନିପାରବେ। ଇଟା ତ ଆପଣମାନଙ୍କୁ ଆମେ ଆଡଭର୍ଟାଇଜ ପଡକାଷ୍ଟ ହିସାବେ ଦେଇ ଦେଇଛୁ, କିନ୍ତୁ କିଛି ଦିନ ଗଲା ପରେ ଆପଣମାନଙ୍କୁ ଲଙ୍ଗ ଭିଡିଓଟା ଆନମୁ, ଯେନ୍ ଲଙ୍ଗ ଭିଡିଓରେ କି ଡାଇରେକ୍ଟ ସୁଟିଂଟା ଆପଣମାନେ ଦେଖିପାରବେ ରାନୀପୁର ଝରିଆର। ତ ଆପଣମାନେ ଦେଖବେ ଯେନ୍ଟା କି ନେକ୍ସଟ ଭିଡିଓରେ ରାନୀପୁର ଝରିଆର ପୁରା ସୁଟିଂ ଭିଡିଓଟା ଦେଖବେ। ଇଟା କେବଳ ଆପଣମାନଙ୍କୁ ପଡକାଷ୍ଟ ହିସାବେ କହିଦିଆ ହେଇଛେ। କେନ୍ କେନ୍ କିମ୍ବଦନ୍ତୀଟା ଅଛେ, ଯେନ୍ଟା ଥିଲା ମୁଇଁ ଆପଣମାନଙ୍କୁ କହିଦେଇଛେ। ଆଉ ବି ବହୁତ କିଛି ଅଛେ ରାନୀପୁର ଝରିଆରେ, 64 ଯୁଗନୀର ପୁରା ମୂର୍ତ୍ତି ପାଇବେ। ପୁରା ଆଗରୁ ଯେନ୍ ମନ୍ଦିର ବନେଇଥିଲେ ବିଶ୍ୱକର୍ମା ଭଗବାନ, ପୁରା ସେ ବିଶ୍ୱକର୍ମା ବନାଲାଟା ସବୁ ପଥରରେ ବନାଲାଟା ଅଛେ, କୌଣସି ଏବେ ବନାଲାଟା ନାଇଁ ନ ଏଇ ଜାଗାରେ। ଯେନ୍ଟା କି ରାନୀପୁର ଝରିଆରେ ଏବେ ବି ବହୁତ ରେକର୍ଡ ଅଛେ। ରାନୀପୁର ଝରିଆ ବୋଲେ ବହୁତ ଲୋକ ଜାନସନ୍। ଆଉ ଯେନ୍ ମାନେ ନାଇଁ ଆସବାର୍, ଥରେ ଆପଣମାନେ ଆସବେ, ନିହାତି ଭାବେ ଜାନିପାରବେ। ସର୍ଚ୍ଚ କରିଦେବେ ରାନୀପୁର ଝରିଆ ବେଲେ ଆପଣମାନେ ପୁରା ଲୋକେସନରେ ଦେଖିପାରବେ କେନ୍ ଏରିଆରେ ରହୁଛେ, କେନ୍ ଜାଗାରେ ରହୁଛେ। ଫିର୍ ବି ନେକ୍ସଟ ଭିଡିଓରେ ମୁଇଁ ଆପଣମାନଙ୍କୁ ପୁରା ଟୋଟାଲ ସୁଟିଂଟା ଦେଖେଇଦେମି। ଏଇଟା ହେଉଛି ଯେନ୍ଟା କି ପଡକାଷ୍ଟ ଭିଡିଓ ଲେଖେ ମୁଇଁ ଆପଣମାନଙ୍କୁ ଜଣେଇ ଦେଇଛେ।